ଆପଣମାନେ ଜବ୍ କାର୍ଡ ଲିଷ୍ଟ ଦେଖବାର୍‌କେ ଚାହୁଁଛନ୍ କିମ୍ବା ନିଜର ମାଷ୍ଟର ରୋଲ୍ ଜାଣବାର୍ ଲାଗି ଚାହୁଁଛନ୍ ବୋଇଲେ ଭିଡ଼ିଓଟା ଲାଷ୍ଟ ତକ୍ ଦେଖୁନ୍। ଆଉ କେନ୍ତା କରି ଦେଖସନ୍ ଆଉ କେନ୍ ୱେବସାଇଟ୍‌ରେ ହେସି, ଆପଣମାନେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଲେ ଜାଣିପାରବେ। ତ ଆପଣମାନେ ପହଲା କରି ଡାଟାଟା ଅନ୍ କରିଦେବେ, ତାପରେ ଗୁଗଲ୍ କ୍ରୋମ୍ ଯିବେ, ଯେକୌଣସି ବ୍ରାଉଜରକେ ଓପନ୍ କରିନେବେ। ତ ମୁଇଁ ଓପନ୍ କରିନଉଛେଁ। ଦେଖିପାରୁଥିବେ MGNREGA Odisha, ଅଲରେଡ଼ି ମୁଇଁ ସର୍ଚ୍ଚ କରିଥିଲି, ଅଲରେଡ଼ି ଉପରେ ଅଛେ, ଆପଣମାନେ ଦେଖିପାରୁଥିବେ MGNREGA Odisha. ତ ଏନେ କ୍ଲିକ୍ କରବେ। ଏନେ କ୍ଲିକ୍ କରି ସାରଲା ପରେ ଆପଣମାନେ ଫେର୍ ଇ ଜାଗାନେ କ୍ଲିକ୍ କରବେ। ତ ମୁଇଁ ଇ ଜାଗାନେ ଫେର୍ କ୍ଲିକ୍ କରୁଛେଁ। ଆଉ ଏ ପ୍ରକାର ଡାସବୋର୍ଡ ଦେଖବାକେ ମିଲବା। ତ ଆପଣଙ୍କର ଡିଷ୍ଟ୍ରିକ୍ଟ କହୁଛେ, ତ ଆପଣଙ୍କର ଡିଷ୍ଟ୍ରିକ୍ଟଟା ଚୁଜ୍ କରିନେବେ। ତ ମୋର ନୂଆପଡ଼ା ଡିଷ୍ଟ୍ରିକ୍ଟ, ମୁଁ ନୂଆପଡ଼ା ଚୁଜ୍ କରୁଛେଁ। ଆଉ ଦେଖିପାରୁଥିବେ ଏନ୍ତା ଆସବା। ଆଉ ଏନ କହୁଛେ କି ବ୍ଲକ୍, ଆମର କୋମନା ବ୍ଲକ୍, ତ ମୁଇଁ କୋମନା କହୁଛେଁ। ତ ଆପଣମାନେ ଦେଖିପାରୁଥିବେ, ଏନେ ଲେଖୁଛେ ପଞ୍ଚାୟତ। ତ ପଞ୍ଚାୟତ ମାଗୁଛେ, ତ ମୁଇଁ ଏନେ ଦେଇ ଦଉଛେଁ, ମୋର ତ ଜଟଗଡ଼ ପଞ୍ଚାୟତ, ମୁଇଁ ଜଟଗଡ଼ ଚୁଜ୍ କରୁଛେଁ। ଆଉ ଦେଖିପାରୁଥିବେ ଏନେ ଗ୍ରାମ ପଞ୍ଚାୟତ ରିପୋର୍ଟ, ଷ୍ଟେଟ୍ ହେଲା ଓଡ଼ିଶା, ଡିଷ୍ଟ୍ରିକ୍ଟ ହେଲା ନୂଆପଡ଼ା, ବ୍ଲକ୍ ହେଲା କୋମନା, ପଞ୍ଚାୟତ ହେଲା ଜଟଗଡ଼। ତ ଏନେ ଯେ ବହୁତ ସାରା ଦେଖବାକେ ମିଲବା ମାଷ୍ଟର ରୋଲ୍, ଆପଣମାନଙ୍କର ଯେନ୍ଟା ଜବ୍ କାର୍ଡ ବନେଇଛନ୍ ପେଣ୍ଡିଂ ଅଛେ, ରେଜିଷ୍ଟ୍ରେସନ୍ ଆପ୍ଲିକେସନ୍ ଯେନ୍ଟା ଦେଇଛନ୍ ଅଧୁରା ଅଧୁରା ରହିଛେ, ସେଟା ମାନେ ବି ଆପଣମାନେ ଦେଖିପାରବେ। କିନ୍ତୁ ମୁଇଁ ଦେଖବାର୍ ଲାଗି ଚାହୁଁଛେ ଆପଣଙ୍କର ଜବ୍ କାର୍ଡ ମାଷ୍ଟର ରୋଲ୍ ଯେନ୍ଟା କାମ କରୁଛନ୍, ସେଟା ହିଁ ମୁଇଁ ଦେଖାବି। ତ ଆପଣମାନେ ଦେଖିପାରୁଥିବେ 4 ନମ୍ବରରେ ଲେଖା ହେଇଛେ ଜବ୍ କାର୍ଡ ଏମ୍ପ୍ଲୟମେଣ୍ଟ ରେଜିଷ୍ଟର। ତ ମୁଇଁ ଏନେ କ୍ଲିକ୍ କରବି। ତ ଆପଣମାନେ ଦେଖିପାରୁଥିବେ ଏନେ ବହୁତ ସାରା ଅଛେ, ପଞ୍ଚାୟତ ସାରା ଲୋକର୍‌ଟା ମାନେ ଅଛେ। ଏନ କେନ୍ତା କରବେ, ଏ ଥ୍ରୀ ଡଟ୍ ନ କ୍ଲିକ୍ କରବେ ଆଉ ଫାଇଣ୍ଡ ଇନ୍ ପେଜ୍ ନ କ୍ଲିକ୍ କରବେ ଆଉ ଏନ ସର୍ଚ୍ଚ କରବେ। ତ ମୁଇଁ ଆମରଟା ସର୍ଚ୍ଚ କରୁଛେଁ। ତ ନାଁ ଆସିଗଲା, ଏନ କ୍ଲିକ୍ କରବେ। ଆପଣମାନେ ଦେଖିପାରୁଥିବେ ଏ ପ୍ରକାରରେ ଆସବା, ଆଉ କେତେ ଦିନ କାମ କରିଛନ୍ କାଣା ସବୁ ଦେଖିପାରବେ। ଆଉ ଇଟା ହେଲା ମାଷ୍ଟର ରୋଲ୍, ଇଟା ମାନେ ହେଲା ସବୁଟା ମାଷ୍ଟର ରୋଲ୍। ଆଉ କେତେ ଟଙ୍କା ହେଇଛେ ଇଟା, 326,652, ଇଟା ହେଲା ପଇସା। ଏ ପ୍ରକାର ଆପଣମାନେ ଦେଖବେ। ଆଉ କେତେ ଟଙ୍କା ଛାଡ଼ିଛନ୍। ଆଉ ଯେତେଟା 2070, 2415, ଇ ଏନ୍ତା ପଇସା ଛାଡ଼ଲାଟେ, ଆଉ ଯେନ୍ଟା 00 ଲେଖିଛେ, ଏଟା ନାଇଁସେ। ଏଟା କେନ୍ କାମ କଲାଟା ଆଉ କେତେ ଦିନ ଏପ୍ରୁଭ୍ କରିଛନ୍ ଆମର୍ ଗାଁ ସାଥୀ, ଏସବୁ ଦେଖବା। ଆପଣମାନେ ଏ ପ୍ରକାର ଚେକ୍ କରବେ। ଆଉ ଯଦି ଯେକୌଣସି ଡାଉଟ୍‌ରେ ଅଛେ ବେଲେ କମେଣ୍ଟ ସେକ୍ସନରେ ଆପଣମାନେ କହେବେ, ମୁଇଁ ଆପଣକେ ବତେଇଦେବି। ତ ଆଜିରଟା ଭିଡ଼ିଓ ଏତେ ଥିଲା। ଆପଣମାନକେ କେନ୍ତା ଲାଗଲା, ଆପଣମାନେ କମେଣ୍ଟ କରି କରି ଜଣାବେ। ଆଉ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ରହିବେ। ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ।